ଜୟ ମା ଦଣ୍ଡାଧରି, ଜୟ ମା ମାଣିକେଶ୍ୱରୀ, ଜୟ ମା ଲଙ୍କେଶ୍ୱରୀ, ଜୟ ମା ଇଷ୍ଟ ଦେବୀ, ଜୟ ମା ସରସ୍ୱତୀ। ଆଉ କେନ୍ତା ଅଛନ୍ ସବୁ? ଭଲ୍ ତ ମୁଇଁ ଭଲ୍ ଅଛେ। ତ ଆଜି ଆମର ପ୍ରୋଗ୍ରାମଟା ଅଛେ ଏଇଟା ଲାଞ୍ଜି, ଲାଞ୍ଜି ଟୁ ଲାଞ୍ଜି ଏକା ଅଛେ। ଯେତ୍କି ଦିଲଦାସ ମାନେ ଅଛନ୍ ସବୁ ଆସନ୍, ବହୁତ ମସ୍ତି, ବହୁତ ଏନ୍ଜୟ କର୍ମା। ଆର୍ ମୋର୍ ସେଟଅପ୍ ଦେଖୁଛ ତ, ଦିଲଦାର, ପୁରା ଦିଲ ବି ଦିଲ, ପୁରା ଦିଲ ଖୁଶ ବି ହେ, ଆର୍ ଦିଲଦାର। ଆପଣ ଦେଖୁଥିବେ, ଆମେ ଏଇଟା ବାସି ଖାଇବା ଲାଗି ହେଇଗଲୁ ନା, ତ ଆକ୍ଚୁଆଲି ଆମେ ଖଇଟା ପାସରି ଗନୁ। ସେଥିପାଇଁ ଦେଖୁଛ, ଇଆଡ଼େ ଅଛି କି ଭଜା, କାଣା କାଣା ମାନେ ଅଛି। ଇଆଡ଼େ ଆମର ଭାଇମାନେ ସବୁ ବସିଛନ୍, ଏଇଟା ଆମର ରୂପେଶ ଭାଇ ବି। ଏ ବାଟେ ଆମର ଦେବ ବାବା ପୁରା ବସିଛନ୍ ଖାଣ୍ଟି କିନା ପୁରା। ଆଉ ଚାଲ ଟିକେ ଦେଖାମା ଆଗକେ। ଦେଖୁଥିବ, ଏଇଟା ଆମେ ଭାଜରା ଖଟା ସାଙ୍ଗେ ଖାଇମୁ। ମାରୁଛ ରେ ବୁଆ, ଲୋକନାଥ ବାବା ମାନେ। ଆଉ ଅନିଲ ଦୁଇବାର ଦିଆ ଦି ଚାଲିছে ଏଇଟା। इसको चाहिए क्या ताड़ी? ବାବା, ଦି ପଟ ଟିକେ ହଉ, ଦି ପଟ ଟିକେ ହଉ। ଠିକ ଚାଲବା, କିଛି ଅସୁବିଧା ନାହିଁ। ହେଲା, ଖାଅନି, ଖାଅନି। ହଏ। ନାଇଁ, ନାଇଁ, ହେଟା ଦି ପଟ, ନାଇଁ। ହଏ। ଯେ କେନ୍ତା ଲାଗୁଛେ? ଭୋକ୍ ବେଶୀ ଲାଗୁଛେ, ପୁରା ସକାଳେ ବାସି ଦେଲା, ଏଟା କିଛି ନୁହଁ ଆର। ତା ସାଙ୍ଗେ ଏଟା ଭାଜରା ଖଟା। ଖଟା। ଲାଗୁଛେ ପୁରା। ସଲିଡ୍ ନା? ହଁ। ଇ ବାଟେ ଆମର ପପୁ ଭାଇ ଆଜି ସାଇରୀ ଗୋଟେ ଜଣାବେ। ଲାଞ୍ଜିଗଡ଼। ବାସି ଟିକେ ଦିଅ। ନିହି ପାରେ। ଆଚ୍ଛା। ଆମେ ଲାକୁର ଭଟା ଲୋକ୍ ଜାନିକର ଦିଅ ଭେଜରା ଖଟା ବୋଲସୁଁ। ଇତିନି ଏଟା ଲାଞ୍ଜି। ଲାଞ୍ଜି। ଆକେ ଦେଖମୁ, ବନାମୁ ସାଇରୀ ଗୁଟେ। ହଁ, ହଁ। ଆମର ଆଜ୍ଞା ଏଟା କୁଟୁଛନ୍ ନା, ଜୋର ସେ ଦେଖି ପାରୁଥିବେ। ଏ ବା ଭଞ୍ଜା ପିଲା। ଆଜି ଏତେ ଲାଞ୍ଜି ନେ, ଲାଞ୍ଜି ଆମେ ଖାଉଛୁ ବାସି। ଯେ ବନେକର ଘିଚି ଥିଅ। ଘିଚି ଟା କାଲି ଧାମନ ଥିଲା। ପୁରା ଭଲ୍ ଲାଗଲା, ଆଜି ବି ଭଲ୍ ଲାଗବା, ଦେଖିବା 4-5 ବଜେ ବାହାରମୁ। ମୋର୍ ତି ରଖସି ଦା। ଲିଙ୍ଗ ଭଞ୍ଜା ଦୁଇ ପଟ ଟିକେ ହେଇଯାଉ। ଇଆଡ଼େ ବଟାଡ଼ି ଦି। ନାଇଁ ନା, ହେଟା ଗୋଟେ, ହେଟା ତ ଖେଲା ବେଲେ ତ କହେବାର୍ ପଡ଼ସି ଆରୁ ତମେ। ହଏ। ହଉ ନୁ, ହେଲେ ବି ଭେଜରା ଖଟା ସାଙ୍ଗେ କେନ୍ତା ଲାଗୁଛେ? ମସ୍ତ ଲାଗୁଛେ ପୁରା। ଭଲ୍ ଲାଗୁଛେ? ସକାଲ ସକାଲ ମିଲସି କେଁ? ହେଟା ତ ଭେଜରା ଖଟା ସାରା। ଭେଜରା ଖଟା ସମସ୍ତେ ଖୋଲି ନେ ବାସି ଖିଆ ଯିବା। ହଁ। ନୁନ୍ ମିର୍ଚା ବାସି ପଖାଲ, ଲାଞ୍ଜି କେନୁ ବାସି ଖେନୁ ସକାଲ ସକାଲ। ହଁ। ନୁନ୍ ମିର୍ଚା ବାସି ପଖାଲ, ଲାଞ୍ଜି କେନୁ ସକାଲ ସକାଲ ବାସି ଦେଲେ ବସିଲା ହରି। ଆମେ କହୁଛୁ ସକାଲ ସକାଲ। ଆମର ସୋନୁ ଭାଇ, ଟିକେ ଦେଖ ଏ ବାଟେ। ବୋଇଲେ କେନ୍ତା ଲାଗୁଛେ? ଏକ ନମ୍ବର ଅଛି, କମ୍ପୋଜିଂ ପୁରା ମସ୍ତ ଅଛି। ଖଟା ସାଙ୍ଗେ ବାସି, ତାପରେ ଉଇଲ୍ ଗୁଟେ, ମରିଚ ଗୁଟେ। ଏଟା ଟାଡ଼ି, ଏଟା ନାଇଁ, ଏଟା ଟାଡ଼ି, ଟାଡ଼ି। ଟାଡ଼ି ନି ଦିଅ। ମୋରେ। ଏଟା ଆମର ସମୀର ଭାଇ ଆଜ। ଲାଇକ୍, ସବସ୍କ୍ରାଇବ ଟିକେ କରିଦିଅ ଚ୍ୟାନେଲ୍ କେ। ଦେଖୁନ୍ ବାସି ଖାଉଛୁ ଏବେ। ଇଆଡ଼େ ଆମର ହିମାନ ଭାଇ। ଏଟା ତ ଲାଜ କରିଆଟା ବଲା ନା, ଇଆଡ଼େ ସବୁ ବଇଛନ୍ ଦେଖ, ଆମର ସନତ ଭାଇ ତ ଆଜି ପୁରା ଯେନ୍ତା ଘିଚି ଦଉଛନ୍ ଯେ କହିଲେ ନି ସରେ। ହେଇ ଯୋ ଦୁଇ ପତ୍। କାଣା କହିବି? ଚାଲଲି। ହେନ୍ତି କେଁ? ହଁ, ଠିକ୍ ଅଛେ, ମୁଇଁ ବୁଲେଇ ଦେସି ନା, ଏଟା ଦେଖି ପାରୁଥିବେ। ମୋର୍ ଭାଗ ଲୋକ ଅଛେ ହୋ। କାଣା ଆମେ ବାସି ବୁସା ପୁରା ଖାଇକିନା ପୁରା ଖତରା ଲାଗଲା ଆଜି ଟିକେ ପେଟ୍ ଭୟରେ କିଛିଟା ନାଇଁ ଖେଲେ ବାରେ ତମେ ଚଲି ପାରମୁ ନା। ଆଉ ଏବେ ତ ଜଷ୍ଟ ନିଶାନ ଫିଶାନ ଟିକେ ପୂଜା ପାଠ ଲାଗି ଏବେ ବାହାର ପୁରା ଚାଲିଛେ। ଏନେ ଅଛି ଆମର ଅନିଲ ଭାଇ ଅଛନ୍ ଟିକେ। ଆଜି ଦୁଇ ପଟ ଟିକେ ମାରବେ ସେମାନେ। ଆଜି ଆଇଛୁ ଏଇଟା ଲାଞ୍ଜିକେ, କାଲି ତ ଏକ ନମ୍ବର ଲାଗଲା ଏଦିନେ। କାଇଁ ହୋ? କାଲି ଧାମନପୁର ଟେଣ୍ଡ ପାଣି। ଟେଣ୍ଡ ପାଣି ଏକ ନମ୍ବର ଲାଗଲା। ଆଜି ବି ଭଲ୍ ଲାଗବା ଗୁଟେ ମୋର୍ ଆଶା ବିଶ୍ୱାସ ଅଛି ବଲନୁ। ଏନେ ବି କୁମକୁମେ ଦାମା ନା ପୁରା। ପୁରା ଖେଲ୍ ନା? ଖେଲ୍ ହେଇଯିବା। ଆଉ କାଣା ଯେତେ ଦିଲଦାର ଅଛନ୍ ଆଜି ଲାଞ୍ଜିକେ ଭାଗି ଆସନ୍, ଆଜି ଗାଁଟା ଗାଁରେ ଏକା ଅଛେ। ଯଥାଶୀଘ୍ର ପୁରା ଭାଗି ଆସନ୍। ବହୁତ ବହୁତ ମସ୍ତି କର୍ମା। ଆଉ ଚାଲ, ଆମେ ବାକିଟା ଆମେ ଟିକେ ଦେଖେଇ ଦଉଛେ। ଇଆଡ଼େ ପୂଜା ପାଠ। ଆଜି ପୂଜା ସିଷ୍ଟମ ଟିକେ ଦେଖି। ଏଇ ବାଟେ ବବା, ଯେ ଦୁଇ ପଟ ଟିକେ ମାର। ହ୍ୟାଲୋ, ନମସ୍କାର। କାଲି ଥିଲା ଧାମନପୁର ନୁ ଟେଡୋ ପେନ୍, ଆଜି ଅଛେ ଲାଞ୍ଜି ଟୁ ଲାଞ୍ଜି। ଆଜି ଯିମୁ ବରାତି ଲାଞ୍ଜି ଟୁ ଲାଞ୍ଜି। ବାସ୍, ଏତ୍କି ଏକା ତ। ଯେତେ ଫ୍ରେଣ୍ଡସ୍ ଅଛନ୍ ସବୁ ଭାଗି ଆସନ୍। ଆଜ୍ଞା। ଆରୁ ଇ ବାଟେ ଆମର୍ ଦାଦା ଗୋଟେ ଅଛନ୍। ଦାଦା, ଜୁହାର। ଜୁହାର, ଜୁହାର, ଜୁହାର। ଏକ ନମ୍ବର। ଟିକେ ହଉ। ଆଜ୍ଞା। କେନ୍ତା ଲାଗବା ଆପଣ ମାନକେ? ଏକ ନମ୍ବର, ନମ୍ବର ୱାନ୍। ହଁ, ବେସ୍। ଆମେ ତ, ମୁଇଁ ତ ବଜା ମାଲିକ ହେ। ହଁ। ଆଜ୍ଞା। ବାଏ ବାଏ। ଭଲ ଲାଗବା ନି? ଆଜ୍ଞା, ବହୁତ ସୁନ୍ଦର ସେ ଆପଣମାନେ ଟ୍ରାଇ କରନ୍। ହଁ। ଠିକ୍ ଅଛେ, ଧନ୍ୟବାଦ ଆଜ୍ଞା। ହଏ। ତ ଏବେ ଯଥାଶୀଘ୍ର ପୂଜା ପାଠ ହେଇଗଲା, ଆମର ଷ୍ଟାର୍ଟ ହେଇଯିବା। ଆଜ୍ଞା, ଷ୍ଟାର୍ଟିଂ କରନ୍। ଆର୍ 10 ମିନିଟ୍ ପରେ ଲାଗବା। ଆଜ୍ଞା, ଆଜ୍ଞା, ଆଜ୍ଞା। ଆଉ ଚାଲ ଆପଣ ଆର୍ କିଛି ଦେଖାମା। ଆଜ୍ଞା, ଆଜ୍ଞା। ସବୁ ଇଟା ବାସି ଖେଇକିନି ଇଟା କାଣା କାଣା ସବୁ ଇଟା ଭାବୁଛନ୍। ଆମର୍ ବାବୁ ପିଲା ଗୋଟେ ତ ଇଟା ସେଲ୍ଫି କର୍ନ। ପୁରା ବାସି ଖେଲ ଯେ କେନ୍ତା ଲାଗଲା? ପୁରା ବାସି ଏକ ନମ୍ବର ହେଲା, ଆମର୍ ବାସି ଖିଆଟା ଠିକ୍ ହେଲା ନା ଏବେ। ପୁରା ମନେ କହୁଛି ନା ବାସି। ଆରୁ ଆବାଜ ତ କେନ୍ତା ହେଇଯାଇଛେ, କହି ନି ହେବା। ହଁ, ଟିକେ ଦବି ଯାଇଛେ ନାଇଁ କେଁ? ଖାସି ଖୁସା ହେଇଯାଉଛେ। ଶୀତ୍ ମାସଟା କେନ୍ତା? ସେଥିପାଇଁ ଟିକେ ଦବି ଯାଉଛେ। ଇଆଡ଼େ ଦେଖୁଥ, ଗାଡ଼ି ଗୋଟେ ଯାଉଛେ, ପୁରା ସିନ୍ ଗଜବ ଅଛେ। ଆମର ଇଆଡ଼େ ସନୁ ଭାଇ ପୁରା କିଙ୍ଗ। ଆର୍ ଇଆଡ଼େ ଆମର ଗାଡ଼ି ସେଟଅପ୍ ଅଛେ, ଆର୍ ଇଆଡ଼େ ଅଛେ ବୋରପିଲାର ଘର୍। ଚାଲ, ମୁଇଁ ଏଣ୍ଡ କରିଦଉଛେଁ। ବୋରପିଲା ଘରକେ ଟିକେ ବି କେନ୍ତା ଅଛେ ଖାଲି କହେବ, ଗେଟ୍ ଫେଟ୍ ଠାନ ସବୁ। ଆଉ ଚାଲ, ଏନ୍ତି ଲାଗି ରହ। ଦେଖ, ଗେଟ୍ ଫେଟ୍ ସବୁ ଗଜବ। ଆରେ ବାଃ। ପାନି ଝରା ଲେଖେ। ଇଆଡ଼େ ତ ନା ଗାଁର କିଛି ନି ଦେଖା ପାଏବାର୍। ତ ଏତ୍କି ନା ବଡ଼ମା ଗୋଟେ ବି ଇଟା। ଷ୍ଟାର୍ଟ। ଏବେ ଇଟା ହେଲା କାଣା ଗାଡ଼ି ନୁ କକା, କାଁ ଗାଡ଼ି ବସନ୍ ଇଟାକେ? ହଁ। ଆଚ୍ଛା। ଆଚ୍ଛା। ଠିକ୍ ଅଛେ, ତ ଦେଖମା ଏବେ, ଚାଲ ଗାଡ଼ି ଘୋଡ଼ା ଟିକେ। ଦେଖି ପାରୁଥିବେ ଫ୍ରେଣ୍ଡସ୍, କେନ୍ତା ସୁନା ସୁନା ପୁରା ଦିଶୁଛେ, ଭାଇ ମାନେ ପୁରା ଦେଖି ଆଇଛନ୍ ଏଟା, ହେଲା। ଠିକ୍ ଅଛେ ଭାଇ, ଭଲ୍ ଲାଗୁଛେ କାଁ କହ? ହଁ, ଏକ ନମ୍ବର। ତ ଏଇ ଗାଡ଼ି ଦେଖା ଆଜି ବରାତି ସବୁ ହେଲା। ତ ଏଟା ପୁରା କେନ୍ତା ଝିକ୍ ଝାକ୍ ମିକ୍ ମାକ୍ ସବୁ କରୁଛେ ଏଟା। ଆରୁ ଗାଡ଼ି ବି ଜବରଦସ୍ତ ଅଛେ। ଆରାମ ସେ ଦେଖି ପାରୁଥିବେ। କହ ଚାଲୁନ୍, କାଁଟା ଦିଲଦାର? ଦିଲଦାର ମେଲୋଡି। ଇଆଡ଼େ ବି ଦେଖି ପାରୁଥିବେ ଫ୍ରେଣ୍ଡସ୍, ଇଆଡ଼େ ବି ଖତରା ହେନ୍ତି ଏକା ସେମ୍ ଅଛି। ଦେଖ। ପୁରା ଗଜବ। ଆଗକେ ଆମେ କହୁଛେ ଆଗକେ। ହ୍ୟାଲୋ, ନମସ୍କାର, ମୋର୍ ନାଁ ହେଲା ଆକାଶ, ଦେଖିପାରୁଥିବେ। ତ ଆମର୍ ପ୍ରୋଗ୍ରାମ୍ ଏବେ ସରଲା, ଆରି ଆମର୍ ପ୍ରୋଗ୍ରାମ୍ ଥିଲା ଆଜି ଲାଞ୍ଜିରେ ଥିଲା। ଆରି ବୋବା ଟିକେ ବୋଇଲେ ଘୋଡ଼ା ଗାଡ଼ି ଟିକେ ବୁଲଥିଲା, ଯେନ୍ଟା ପ୍ରସେସନ୍ କଲା, ସେ ଗାଡ଼ିକେ ଟିକେ ଡେମୋ ଦେଖୁଥିଲେ। ଆର୍ ଯଉଛନ୍ ନା ଦେଖି ପାରୁଥିବ ଆମର ସୁନ୍ଦରୀ ମାନେ। ଦେଖ, ଏଇଟା ବି ଯଉଛେ ନା ପୁରା ସବୁ ସରିଗଲା କି। ଦେଖ ଫ୍ରେଣ୍ଡସ୍, ଇଆଡ଼େ ମେଲାକେ ଖେଇ ସାରୁଛନ୍ ନା, ଆମେ ଇ ବାଟେ କିଛି ବି ନାଇଁ ଘାଏବାର୍ ତା ବା। ଆର୍ ବୁଲାବୁଲି ବି ଚାଲିଛେ, ଦେଖି ପାରୁଥିବେ। ଆର୍ ଆମର ହିମାନ ଫୁଡ୍ କେ ଟିକେ ଦେଖ। ନେପାଲ ବି ଅଛନ୍। ରାମନେ ସୁଖା ସୁଖା ଅଛେ, ତ ଏବେ ଆମର ବାବା ପାଖେ ବି। କାଣା କହିବି, ଦେଖୁଛୁ ତ, କିଛି ଦନା ନାଇଁ, କିଛି ବି ନାଇଁ, ଖାଲି ପୁରା ଖାଲି। ଏବେ ଆସୁଛି ଆମର ଆଡ଼େ, ଦେଖୁଛ ତ, ପଡଲା ନା ଦେ। ଆମର ଭାଇ କନ୍ଦା ହେଇଯାଇଛନ୍, କନ୍ଦା। ଦେଖ, ପୁରା ମଟନ୍। ଜୁସ୍ ଟିକେ ଟିକେ ଚାପି ଦେଇଛନ୍ ନା, କାଲକେ ଝାଡ଼ା ହେଲେ ଘରେ ଥିମୁ। ରିହର୍ସାଲ ନେ। ହ୍ୟାଲୋ ଗାଇସ୍, ତ ଦେଖି ପାରୁଥିବେ, ଆକ୍ଚୁଆଲି ଆମେ ଏବେ ସରିକିନା କଷ୍ଟ୍ୟୁମ୍ ମାନେ ଚେଞ୍ଜ କରି ସାରଲୁ ନା, ବାକିଟା ଗୋଡ଼ ହାତ ଧୋଇ ଯାଇଛନ୍, ଆର୍ ବାକିଟା ଖୋଲା ଖୋଲି କରୁଛନ୍ ଗାଡ଼ି ସେଟଅପ୍ ବି ଦେଖି ପାରୁଥିବେ। ଆଜି ଏତ୍କି ବେଲେ ହେଇଛେ ଯେ ବହୁତ ଭିଡ଼ ହେଇଯାଇଛେ ଆଜି। ଆଉ କାଣା କହିବି ଫ୍ରେଣ୍ଡସ୍, ତ ସବୁ ଏନ୍ତି ଲାଗି ରହ ବ୍ଲଗ୍କେ। ଆଉ ସପୋର୍ଟ କର ଟିକେ, ଆଉ ଲାଇକ୍, କମେଣ୍ଟ, ସେୟାର ସବୁ କରବେ। ଆମର୍ ଭାଇମାନେ ସବୁ ଅଛନ୍, ସାଥ୍ ଦିଅ, ଆଗକେ ବଢ଼ମା, ଏତ୍କି ମୋର୍ ଆଶା।